ମୋର୍ ଦିଲ୍ ଏକେଲା, ତୁଇ ଆଏଲା ଦିନୁ ଦିଲ୍ ସାରା ପାଏଲା। ରଞ୍ଜନ ଦାଦା, ଏ ବୋ ରଞ୍ଜନ ଦାଦା, କାହିଁ ଯାଉଛୁ? ଗାଧି ଯାଉଛେଁ ରେ। ଅଟକ, ଏକେ ସାରି ଯିମା। ତୁମେ ନୂଆ ବନ୍ଧର ପାନି ଗାଡ଼ି କରି ଗୋ। ହଁ, ଠିକ୍ ଅଛି ବୋ। ବହୁଙ୍କର କଥା କାଣା ହେଲା? ତୋର୍ ବହୁଙ୍କର କଥା କାଣା କହେମି ରେ ଭାଇ? ସେ ଚୁଆଁଥି ପଡଲା ଦିନୁ ତାର୍ ଗୁରସ୍ ପିଆ ଛୁଆକେ ଛାଡ଼ି କରି ତାର୍ ମା ଘରକୁ ପଲାଲା। ହେ ଦିନୁ ପଲାଲେ ନ। ଆଉ ହେ ତୋର୍ ଝିକେ କାଣା ଦେଇ ରଖିଛେ? ପହେଲା ଦୁଇ ଦିନ ସେ ବରଧରା ବହୁ ଘରକେ ଗଲି ଗୋ, ମୋର୍ ଛୁଆର୍ ଗୁଲଗୁଲା ସହି ନି ପାରଲେ ଆଉ ଗୁରସ୍ ଦେଲେ। ଯେ ବହୁ ଘରେ କାହାଥି ଗୁରସ୍ ଦେଲେ ବୋ? ଏରଖି ଗୋବର ଗିନା ଗୁଟେ ଧରି ଗଲି ଯେ ଦୁଇ ଦିନ ଦେଲେ, ସବୁଦିନ ମାଗବାର୍ ନାଇଁ ଲାଗ୍ଲା ରେ ଭାଇ, ହେଥିର୍ ଲାଗି ଇହାଦେ ଡବା ଗୁରସ୍ ଆନିକରି ପିଉଛେଁ। ଏନ୍ତା କଥା ହେଇଛେ ବୋ, ଯେ ବହୁ ଘରକେ ନି ନେଇ ଯାଉନ। ଯିମି ରେ ଭାଇ, ଯିମି, ବସ୍ମା ଏନ, କଥାବାର୍ତ୍ତା ହେମା। ଯିମି ବୋ ଯିମି, ନି ନେଇଗଲେ ମୋର୍ ବାଲୁ ଛୁଆ ଗୁଲଗୁଲା ହେଇଯିବା। ମୋର୍ ଭୁଲ୍ ଲାଗି ମୋର୍ ବାଲୁ ଛୁଆ କେଁ କରି ଦୁଃଖ୍ ପାଏବା। ଇ ଗଞ୍ଜେଇ ହଉ କି ମଦ ହଉ, ପିଇବାରଟା ଭଲ୍ ଜିନିଷ୍ ରେ ଭାଇ। ମେହେଜି ଭଲ୍ କଥା କହେଲେ ଆମ୍କେ ଖରାପ୍ ବାକି ଲାଗ୍ସି। ଇହାଦେ ଇ ଗଞ୍ଜେଇ ମଦ ଆଉ ନି ପିଏନ, ସବ୍ ଫିକିଦେମି। ମୁଇଁ ଯେତେ ବି ମଦୁଆ ଗଞ୍ଜୁଆ ମାନକେ ଦେଖିଲି ନ, 100ରୁ 90 ଭାଗ ତୋର୍ ବାଗିର୍ ପିଟା ମରା କରସନ୍ ବୋ। ପୁରା ରାଇଟ୍ କଥାଟେ କହେଲୁ ଗା ଭାଇ। 90ରୁ 100 ଭାଗ ଲୋକ୍ ସବୁ ମୋର୍ ବାଗି କରୁଛନ୍। ହେଲେ କାଁ କରବୁ ରେ? ତୋର୍ ବହୁ ପଲାଲା ଦିନୁ ମୋର୍ ଆଖି ଝୁମରା ନି ନ କି ପେଟେ। ଏତେ ଭଲ୍ ପାଏସୁ ତ କାଁ କରି ତାର୍ ସାଙ୍ଗେ ଝଗଡ଼ା କରସୁ? କେତେ ଭଲ୍ ପାଏସି ରେ ଭାଇ। ହେଲେ କାଁ କରବୁ ରେ ଭାଇ? ଇ ସାଙ୍ଗ ସରତା ସାଙ୍ଗେ ସାଙ୍ଗ ହେଲେ ପି ହେସି, ଆଉ ଘରକେ ଗଲେ ନି ହେଲା କଥା ବାହାରସି। ଇନୁ ଇନକେ ଆଉ ନି ପିଏନ ରେ ଭାଇ। ଇହାଦେ ଯାଏସି, ଖେଇ ଖୁଆ କରି ତୋର୍ ବହୁକେ ନେଇଯିମି, ହାତ୍ ଗୋଡ଼୍ ଧରି କରି ଯେନ୍ତା କରି ହେଲୁ ଘରକେ ଆନମି। ହଁ, ଠିକ୍ ଅଛେ, ଯିବୁ ଯିବୁ, ବୁଝେ ସୁଝେ କରି ଆନବୁ। ଯଉଁ ସେ ଗାଧମା ଯଉଁ। ହଁ, ଚାଲ୍, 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 ଗାଧମା ନ ଚାଲ୍, ଘରକେ ଇଏ କରି ଜଲଦି କରା, ଆନଲେ ଯାଏ। ଚାଲ୍। କେନ୍ତା ହେଲା ବୋ ରଞ୍ଜନ ଦା? କେନ୍ତା ହେଲା ବୋ ଦଦା? ବହୁ ଘରେ ନି ଆସି କେଁ? ତୋର୍ ବହୁ ନି ଆସେ ବଏଲା ବୋ। ଇ ନନି ଛୁଆକେ କେନ୍ତା କଲୁ ସେ? ନନି ଛୁଆକେ ତୁଇ ରଖ୍ ବଏଲି ଆଉ ଦେଇଦେଲି। ଯେ କେନ୍ତା ହେଲା ବହୁ ଘରେ ନି ଆସଲେ? ତୋର୍ ବହୁର୍ ବୁଆ ବୋ, ବଏଲେ ମୋର୍ ଶଶୁର୍ ପାଞ୍ଚ ଲୋକକେ ଧରିକରି ଆଇବୁ ବଏଲା। ଏ ବୁଆ, ପାଞ୍ଚ ଲୋକ୍ ବୋହି କରି ଆନଲେ ଯାଏ ବହୁ ଘରେ ଆସବେ? ହେନ୍ତା ନି ସେ ବୋ। ପାଞ୍ଚ ଲୋକ୍ ବଏଲେ ଜାତି ଗଙ୍ଗାକେ ପାଞ୍ଚ ଲୋକକେ ଧରିକରି ଆଇବୁ, ଲେଖା ପଢ଼ା ହେବା, ତାପରେ ନେଇକରି ଯିବୁ ବଏଲା। ଓହୋ, ହେନ୍ତା ବଏଲେ ବୋ। ହଏ ପରେ ହେନ୍ତା କହେଲେ, ଆଗକେ ଯେନ୍ ଭିଡିଓ ହେବା, ହେ ଭିଡିଓରେ ପାଞ୍ଚ ଲୋକକେ ନେଇକରି ଯିମା, ଆଉ ମେହେଜିକେ ଯେନ୍ତା କରି ହଉ ଆନିକରି ଆଏମା।